ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ଦୁର୍ଗା। ତ ମୋର୍ ଆଜିର ବ୍ଲଗ୍କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛ? ଆଶା କି ସଭେ ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ଟିକେ ମୁଣ୍ଡ ଭଲ ଦିଶୁଛି। ତ ନାଇଁ ଯାଇ ଗୋ ବଡ଼ମା। ତ ମୁଇଁ ଆଜି ବହୁତ ଦିନ ହେଲାନ ଫ୍ଲିପକାର୍ଟରେ ଅର୍ଡ଼ର କରିଥିନି, ତ ଆଜି ହିଁ ଆସିଛେ। ତ ଚାଲ, କାଢ଼ି କରି ଦେଖମା। ଆମେ ଅର୍ଡ଼ର କଲାଟା ଆସିଗଲା, ଆରୁ ଦେଖିପାରୁଥିବ ଏଇଠି କେନ୍ତା ଦିଶୁଛି। ର ଗୋ ମା, ର ତ ଗୋ, ର, ହେନ୍ତା ନାଇଁ କର। ଏଇ ବାବା, ବାବା। ତ ଫ୍ରେଣ୍ଡସ୍, ଆମେ ରଖିଦେନୁ ଆରୁ ଟିକେ ଖୁସ୍ ଲାଗଲା। ବହୁତ ଦିନ ପରେ ଅର୍ଡ଼ର କରିଥିନି ଆର୍ ଆଜି ହିଁ ଆସଲା। ତ କେନ୍ତା ଲାଗଲା କମେଣ୍ଟରେ ସିଓର କହେବେ। ତ ନାଇଁ ତ ଖାଇବାର ବୋଲି ପହଲା ଖାଇଯିମି। ତ ଆଜିର ବ୍ଲଗ୍ ଏତ୍କି ହିଁ ଥିଲା, ମିଲମା ନେକ୍ସଟ ବ୍ଲଗ୍ରେ। ଜୟ ମା ସମଲେଇ, ନମସ୍କାର।